ଶୁଣ କାଳୀ ହେ, ମୋର୍ କଥା ପଦେ କହିଦେବ କାଁ ଧନ। ଏ ମୋର୍ କଥା ପଦେ କହି, ଦେବ କାଁ ଧନ। ଧନ ମାଲି ରେ, ଶୁଣ କାଳୀ ରେ। ଧନ ମାଲି ରେ, ଶୁଣ କାଳୀ ରେ। ଏ ମୋର୍ ଧନ ମାଲି ରେ, ଶୁଣ କାଳୀ ରେ। ଧନ ମାଲି ରେ, ଶୁଣ କାଳୀ ରେ, ମୋର୍ କଥା ପଦେ କହିଦେବ କାଁ ଧନ। ଏ ମୋର୍ କଥା ପଦେ କହିଦେବ କାଁ ଧନ। ଏ ମୋର୍ କଥା ପଦେ କହିଦେବ କାଁ ଧନ। ଏ ମୋର୍ କଥା ପଦେ କହିଦେବ କାଁ ଧନ। ନାରୀଟେ ଥିଲା ଯେ, ଯେ ବୃକ୍ଷ ସାଙ୍ଗେ ବିରତି କରିଥିଲା। ସେ ନାରୀ ନା କାଣା, ଆର୍ ସେ ବୃକ୍ଷ ନା କାଣା? ରାଧା କହିଲେ ଯେନ୍ଟା ତ ବୁଝି ପାରଲ, କେନ୍ ନାରୀଟେ ଗଛର ସାଙ୍ଗେ ପ୍ରୀତି କରୁଛେ ବଏଲେ। ଏ ମୋର୍ ରସଲତା, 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 ଇଟା ମହାଭାରତର କଥା। ହେ ମୋର୍ ରସଲତା, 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 ଇଟା ମହାଭାରତର କଥା। ପାଣ୍ଡବ ମାନେ, ଏ ଭାଇ, କାଣା ଅଛେ ଜାନିଛ? ଇଟା ଯେତେବେଲେ ରାଜସୂୟ ଯଜ୍ଞ କରୁଥିଲେ ପାଣ୍ଡବ ମାନେ, ଆଗୋ ରାଜସୂୟ ଯଜ୍ଞ ପାଣ୍ଡବେ କରିଲେ ଗୋ, ପାଣ୍ଡବେ କରିଲେ, ପାଣ୍ଡବେ କରିଲେ। ନାଗବାଲି ଆରୁ ଅର୍ଜୁନର କଥାରେ, ଇଟା ମହାଭାରତର କଥା। ଏ ମୋର୍ ରସଲତା, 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 ଇଟା ମହାଭାରତର କଥା। ଆଗୋ ପାତାଳପୁରକେ ନିମନ୍ତ୍ରଣ ଦେଇ ଯାଇଥିଲେ ଅର୍ଜୁନ। ପାତାଳପୁରକେ ନିମନ୍ତ୍ରଣ ଦେଇ ଯାଇଥିଲେ ଅର୍ଜୁନ। ନାଗବାଲି ଫାଶେ ପଡ଼ି ଯାଇଥିଲେ ଗୋ, ଇ କଥା କେନ୍ତା ନାଇଁ ଜାନ? ର, ର, ର। ନନୀ ଲୋ, ତମର ଦାଦା ପରେ ଇଟା ସେ ଟ୍ରେନ୍ କେନ୍ତା କରି ଯାଏସି ନ, ହେନ୍ତା କରି ଗଲା ଲେଖେ ବାରି ପଲଉଛ। କାଁ ବୋଲଛ ଯେ? ଟିକେ ଗୋଲ ମାଇଣ୍ଡ କଲେ ସବେ ବୁଝି ପାରବା। ଓ, ମୁଇଁ ନାଇଁ ବୁଝି ପାରବାର ବୋଲ। ଗୋଲ ମାଇଣ୍ଡ ରେ ବୁଆ। ନାଇଁ, କାଲେ ନାଇଁ ନ। ଗୀତ ଗାଇତେଲ୍ ଗଲେ ବି ଇଟା ଅମକା ବୋଲିକରି ବୁଝିଛନ୍ ମୋର୍ ମା ମଉସୀ ମାନେ। ହେନ୍ତା ତୁମର ବାଗିର୍ ହେନ୍ତା ନାଇଁ ସେ। ମୁନୁଷ କେ ବିଶ୍ୱାସ ନାଇଁ କର। ହେଲା? ଆଗୋ ମୋର୍ ବଉଦିଏ। ଆହା, ହା, ହା, ହୋ, ହୋ। ପାତାଳପୁରକେ ନିମନ୍ତ୍ରଣ ଦେଇ ଯାଇଥିଲେ ଅର୍ଜୁନ। ନାଗବାଲି ଫାଶକେ ପଡ଼ି ଯାଇଥିଲେ, ଇ କଥା କେନ୍ତା ନାଇଁ ଜାନ? ଆରେ ଭାଇ, କାଣା ଅଛେ ଜାନିଛ? ଯେତେବେଲେ ଏମାନେ ରାଜସୂୟ ଯଜ୍ଞ କଲେ ପାଣ୍ଡବ ମାନେ, ସେଇ ସମୟରେ ଯେତେବେଲେ ନିମନ୍ତ୍ରଣ ଦେଇ ଯାଉଛନ୍ ଅର୍ଜୁନ, ପାତାଳପୁରକେ ଗଲେ ଯେତେବେଲେ, ସେଇ ସମୟକେ ନାଗବାଲିର ଫାଶେ ପଡ଼ି ଯାଇଛନ୍ ବାବୁ। ଆରୁ ପାସରି ଦେଇଛନ୍ ତାଙ୍କ ଦଦା ଭାଇକେ, ସେ କାଣା କରବେ କାଣା ନାଇଁ, ସେ ତାର ପ୍ରେମରେ ମାତି ଯାଇଛନ୍ ଯେତେବେଲେ, କାଣା ହେଇଛେ ଜାନିଛ? ଆଗ ପାଣ୍ଡବ ମାନେ ଯେ ସୁମରଣା କଲେ ଗୋ, ସୁମରଣା କଲେ, ସୁମରଣା କଲେ। ବଏଲେ ଯେତେବେଲେ ସୁମରଣା କଲେ, ସେ ସମୟକେ ମୋର୍ ଦଦା ମାନେ ଡାକୁଛନ୍ ବଏଲେ। ସତ। ଆରୁ ନାଗବାଲିକେ ବଏଲେ, ମୁଇଁ ଯାଉଛେଁ ନେ, ମୋର୍ ଦଦା ମାନେ ଡାକୁଛନ୍ ଯେତେବେଲେ ବଏଲେ, ସେ ସମୟକେ ନାଗବାଲିକେ ଗର୍ଭବାସ ବସେଇଛେ। କାଁ ବୋଇଲେ ଜାନିଛ? ମୁଇଁ ଯିମିନ ଯେତେବେଲେ ବୋଇଲେ, ଆରେ ଶୁଣି ନାଗବାଲି ଘୁରି ଗଲା ମଥା ଗୋ, ଇଟା ମହାଭାରତର କଥା। ଏ ମୋ ରସଲତା, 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 ଇଟା ମହାଭାରତର କଥା। କାଣା ଅଛେ ଜାନିଛ ସାଉତେ? ଯେତେବେଲେ ମୁଇଁ ଯିମି ବୋଇଲେ, ମୁଇଁ ତ ପ୍ରଭୁ, ମତେ ତ ଏତେ ଗର୍ଭ ହେଇଗଲାନ ବୋଇଲେ, ଆର୍ ତୁମେ ଯିବ ବୋଇଲେ, ଇ ଛୁଆର୍ ନାଁ କାଏଁ ଦେମି? ଆର୍ ମତେ ଯେତେବେଲେ ମୋର୍ ଆକୁଲଟା ହେବା, ମୋର୍ ମନଟା ବିକଲ ହେବା, ମୁଇଁ କାହାର ସହିତରେ ମୁଇଁ ମୋର୍ ଇ ସୁଖଟା ମେଟାମି ବୋଇଲେ ବାବୁ। ସେ ସମୟକେ କାଁ ବୋଇଲେ ଅର୍ଜୁନ ଜାନିଛ? ଆରେ ତୋର ଧାମ ଅଧା ମିଶି କରି ସେ ଛୁଆର୍ ନାଁଟାକେ ଦେବୁ। ବୋଇଲେ ନାଗାବାଲିଟା ଅର୍ଜୁନକେ କହୁଛେ। ହଁ, ତୋର ନାଁ ଅଧା, ମୋର୍ ନାଁ ଅଧା ମିଶିକରି ଛୁଆର୍ ନାଁ ଦେବୁ ବୋଇଲେ। ଆରେ ତୋର ଅଧା ମୋର୍ ଅଧା ମିଶି କରି ସେ ଛୁଆର୍ ନାଁଟାକେ ଦେବୁ। ଜଗାଇ ଦଉଛେ ଅର୍ଜୁନ ବୃକ୍ଷଟେ, ତାର୍ ସାଙ୍ଗେ କେଳି କରିବୁ। ଇ ବାବୁ ନାଁ ଦେବୁ, ତୋର ଅଧା ମୋର୍ ଅଧା ମିଶିକରି ବୋଇଲେ ନାଗାର୍ଜୁନ ନାଁ ଦେବୁ ବୋଇଲେ, ଆର୍ ଯେନ୍ ଯୋଗେଇ ଦଉଛେଁ, ଇ ଗଛର୍ ନାଁ ହେଲା କ ଗଛ ବୋଇଲେ। ହଁ, ସେଟା କ ଗଛକେ ଯୋଗେଇ ଦେଲେ, ଇ ଗଛର୍ ସାଙ୍ଗେ ତୁଇ ପ୍ରୀତି କରବୁ ବୋଇଲେ। ଆରେ ଯୋଗେଇ ଦଉଛେ ଅର୍ଜୁନ ବୃକ୍ଷଟେ ଗୋ, ତାର୍ ସାଙ୍ଗେ କେଳି କରିବୁ। ଲେଖିଛେ ରସିକ ଉଲ୍ଟି କରି ଦେଖ ଗୋ, ଇଆଡ଼େ ଟିକେ ଦେଖ, ଇଆଡ଼େ ଟିକେ ଦେଖ। ହେ, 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 ମନକେ ଗଲା କିନି ଲବଙ୍ଗ ଲତା ରେ, ଇଟା ମହାଭାରତର କଥା। ଏ ମୋ ରସଲତା, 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 ଇଟା ମହାଭାରତର କଥା।